ସମସ୍ତଙ୍କୁ ଜୁହାର। ଆମେ ଯେତେ ବଢ଼ିଆ କରି ଖାନା ବନେଇଥିଲେ ବି ଆମର୍ ଯଦି ପେଟ୍ ଭଲ୍ ନାଇଁ ଲାଗୁଥିବା ବେଲେ ଆମକେ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ତ ସେଥିର୍ ଲାଗି ଚାଲନ୍ ଆଜି ଗୁଟେ ଚୂର୍ଣ୍ଣ ବନାମା। ଆଉ ସେ ଚୂର୍ଣ୍ଣଟା ବହୁତ କମ୍ ସାମାନରେ ବି ବନସି, ଆଉ ଆମର୍ କିଚେନରେ ବି ସବୁ ସାମାନ ମିଲିଯାଏସି। ଆଉ ଏଇଟା 6 ମାସ ପର୍ଯ୍ୟନ୍ତ ଆରାମରେ ରହିସି, କିଛି ଖରାପ ନାଇଁ ହୁଏ ଏଇଟା। କିନ୍ତୁ ଖରାରେ ଟିକେ ଭଲ୍ କିନା ଶୁଖେଇଥିଲେ 6 ମାସ ଠିକ୍ ହିସାବେ ରହିଯାଏସି। ତ ଚାଲନ୍, ଚୂର୍ଣ୍ଣ ବନାବାର୍ ଲାଗି ଆମକେ ପାନମହୁରି ଦରକାର 50 ଗ୍ରାମ। ଏ 50 ଗ୍ରାମ ପାନମହୁରିକେ ଏବେ ଧୋଇଦେମା। ଏଥିରେ ଗୁଡ଼ି ମେଟ୍ ସବୁ ଥିସି, ତ ତାକେ ଟିକେ ଭଲ୍ କିନା ଧୋଇବାକେ ପଡ଼ସି। ଏଟା ଧୋଇକିନା ଏଟା ଶୁଖେଇମା। ଏଟା ପାନମହୁରି ତ ଧୋଇଦେଲୁ। ତ ଚାଲନ୍, ଏବେ ଆମେ ଧୋଇମା ଜୁଆଣି। ଏ ଜୁଆଣି ବି 50 ଗ୍ରାମ ଏଟା। ଆଉ ଏ ଜୁଆଣିରେ ତ ବେଶୀ ଗୁଡ଼ି ମେଟ୍ ମାନେ ସବୁ ଥିସି। ଆଉ ଆମେ ଭାବସୁଁ ପ୍ୟାକେଟ୍ରେ ଥିଲାଟା କିଛି ଗୁଡ଼ି ନେଇ ଥିବା ବୋଲିକରି, କିନ୍ତୁ ଗୁଡ଼ି ଥିସି। ମୁଇଁ ଧୋଇଛେଁ ଏଇଟା, ବହୁତ ଗୁଡ଼ି ବାହାରିଲା। ତ ଆପଣମାନେ ଠିକ୍ ସେ ଏଇଟାକେ ଧୋଇଦେବେ। ଆଉ ଏଇଟାକେ ବି ଦୁଇ ତିନି ଥର ଧୋଇଦେବେ। ଏଇଟା ଧୋଇଲା ପରେ ଏଟାକେ ବି ଖରାରେ ଶୁଖେଇଦେମା। ଦେଖନ୍ କେତେ ଗୁଡ଼ି ବାହାରିଲା। ତ ସେଥିର୍ଲାଗି ଭଲ୍ କିନା ଟିକେ ଧୋଇବେ। ଆଉ ଏବେ ଚାଲନ୍ ଧୋଇମା ଜିରା। ଆଉ ଜିରା ବି ଏଇଟା 50 ଗ୍ରାମ। ଜିରାକେ ବି ଏଇଟା ଧୋଇଦେବେ, ଦୁଇ ତିନି ଥର ଧୋଇବେ ଜିରାକେ, ନାଇହେଲେ ତାର୍ ପାଣି ଟିକେ କେନ୍ତା ଟିକେ ମଇଲା ମଇଲା ଟାଇପ୍ର ବାହାରସି। ତ ସେଥିର୍ଲାଗି ଏଇଟା ଦୁଇ ତିନି ଥର ଧୋଇଦେବେ। ଆଉ ଏଇ ଚୂର୍ଣ୍ଣଟା ବହୁତ ବଢ଼ିଆ କାମ ଦେସି। ଆପଣମାନେ ଥରେ ଟ୍ରାଏ କରିକରି ଦେଖନ୍। ଆଉ ଟ୍ରାଏ କରିକରି ଦେଖିଲା ପରେ, ଖାଇଲା ପରେ ଆପଣ ଜାଣିପାରବେ ଯେ କେତେ ବଢ଼ିଆ କାମ ଦେସି ଏଇ ଚୂର୍ଣ୍ଣଟା। ଏଇଟା ଆମେ ଏବେ ଖରାରେ ଶୁଖେଇଦେମା। ଆଉ ଏଇଟା ଖରାରେ ଗୁଟେ ଦିନେ ଶୁଖିଯାଏସି, ଖରା ବହୁତ ହଉଥିଲେ। ତ ଯଦି ଖରା କମ୍ ଥିବା ବେଲେ 2 ଦିନ ବି ଶୁଖାବାକେ ପଡ଼ସି, କିନ୍ତୁ ଭଲ୍ କିନା ଟିକେ ଶୁଖାବେ। ଶୁଖାଲେ ଟିକେ ତାର୍ ସେଲ୍ଫ ଲାଇଫ୍ ବଢ଼ି ଯାଏସି। ଆଉ ହେଥିର୍ଲାଗି ଆପଣମାନେ ଟିକେ ଭଲ୍ସେ ଖରାରେ ଶୁଖେଇଦେବେ। ଏବେ ତ ଚାଲନ୍ ଆମେ ସେ ଚୂର୍ଣ୍ଣଟା ଗୁଣ୍ଡ କର୍ମା ଗ୍ରାଇଣ୍ଡରରେ। ଏଇଟା ସବୁ ସେ ତିନିଟା ଯେନ୍ଟା ଶୁଖେଇଥିଲୁ, ଜୁଆଣି, ଧନିଆ, ଜୁଆଣି, ସରି, ଜୁଆଣି, ପାନମହୁରି ଆଉ ଜିରା, ସେଟାକେ ଆମେ ଏବେ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଏଇଟା ଠିକ୍ ସେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖନ୍, ଏଇଟା ଏବେ ଗ୍ରାଇଣ୍ଡିଙ୍ଗ ହେଇଗଲା। ଆଉ ଏଇଟାକେ ଆପଣମାନେ ୟୁଜ୍ କରବେ, ୟୁଜ୍ କଲେ ଜାଣିପାରବେ ଯେ କେତେ ବଢ଼ିଆ କାମ ଦେସି। ଏଟାକେ ଏବେ ଗୁଟେ ଜାଗାରେ କାଢ଼ିଦେମା। ଏଟା ହେଇଗଲା, ପୁରା ଠିକ୍ ସେ ଗ୍ରାଇଣ୍ଡିଙ୍ଗ ହେଇଗଲା। ତ ଏଥିରେ ଆମେ ଏବେ ମିଶାମା ଶୁଣ୍ଠି। ଏ ଶୁଣ୍ଠି ଖରା ନାଇଁ ହଉଥାଇ ବୋଲିକରି ମୁଇଁ ଆଗରୁ ଗୁଣ୍ଡ କରିକରି ରଖିଥିଲି। ଏଟାକେ ଧୋଇକରି ହେମଦସ୍ତାରେ ଛେଚି ଦେଇକରି ତାକେ ଗ୍ରାଇଣ୍ଡିଙ୍ଗ କରିକରି ଚଲେଇ ଦେଇଥିଲି। ଆଉ ମିଶେଇ ଦେଇଛେଁ ଏଇଟା। ଆଉ କଲା ଲୁଣ୍ ଏଇଟା ଦେଇଦେଲି, ସବୁ 50-50 ଗ୍ରାମ ଏକା। କଲା ଲୁଣ୍ ଯଦି ଯାହାକେ ବିପି ଯଦି ଅଛେ କି କିଛି ଅସୁବିଧା ଅଛେ ବୋଲେ ସେମାନେ କମ୍ ବି ମିଶେଇ ପାରବେ। ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆରୁ ଏଇଟାକେ ହଉଛେ ସକାଲେ ଖାଇସାରିଲା ପରେ ଗୁଟେ ଚାମୁଚ ଆଉ ସନ୍ଧ୍ୟାରେ ଖାଇସାରିଲା ପରେ ଗୁଟେ ଚାମୁଚ ଲେଖାଁ ଖାଇବେ। ଆଉ ଉଷୁମ ପାଣି ଅଧା ଗ୍ଲାସ୍ ପିଇବେ। ଏଇଟା ବହୁତ ଗ୍ୟାସ୍, ଏସିଡ୍, କନଷ୍ଟିପେସନରେ ବହୁତ ବଢ଼ିଆ କାମ ଦେସି। ପେଟ୍ ଫୁଲ୍ଲା ଫୁଲ୍ଲା ଲାଗୁଥିଲେ, ହେଭି ଖାନା ଖାଇଥିଲେ, ଆମେ ଗୁଟେ ଚାମୁଚ ଖାଇକରି ଉଷୁମ ପାଣି ଟିକେ ପିଇଦେଲେ ସାଙ୍ଗେ ସାଙ୍ଗେ 10 ମିନିଟ୍ ଭିତରେ ଆରାମ ଲାଗିଯାଏସି। ଆଉ ଏଇଟା ବନାବେ ଆଉ ୟୁଜ୍ କରବେ, ଖାଇବେ, ଆଉ କେନ୍ତା ଲାଗଲା ମତେ କମେଣ୍ଟରେ ଜଣେଇବେ। Thank you.